ଏ ବାବା, ତୁଇ କାହିଁ କାହିଁ ଯାଉଛୁ ଯେ ବୋ? ତୋତେ ମୁଇଁ ଚାର୍ ପାଞ୍ଚ ଜାଗା ନାଇଁ ଦେଖବା ଦେ, ଘରେ ଯାଇକି ମୋର୍ ତାଲା ପଡ଼ିଛେ, ତୁଇ ଆସିକରି ପଲା ଘାଇ ନ ଅଛୁ। ତୁଇ କାହିଁ ରେ ନାତି, ଇ ଜୁତା, ସାର୍ଟ, ପ୍ୟାଣ୍ଟ, ଇ ଚଷମା, ବାଲ୍ ବୁଲା ଟେକି କରି ଇ ଖେତ୍କେ କାହିଁ? ତୋତେ ନୁରି ନୁରି ମୁଇଁ ଇନ୍କେ ପହଞ୍ଚି ଗଲି ନ, ମୁଇଁ ଇଏ ଅଲଗା କାଣା ଭାବୁଥିଲି, ବୁଝିଲୁ? ହେତେ ତୋତେ ମୁଇଁ ଦଧିଆ ନାଇଁ ଦେଖବା ଦେଲି ତ, ଇନ୍କେ ତୋତେ ନୁରି ନୁରି ପଲେଇ ଆଇଲି ନ ମୁଇଁ ଇଟା। ବିହାଘରଟେ ଯାଇଥିଲି ସମ୍ବଲପୁରକେ, ହେନ ତୋର୍ କକାର ସାଙ୍ଗେ କାମ ନାଇଁ କରସନ୍ କେଁ? ହଁ, ହଁ। ତାକର୍ ପୁଅକେ ବିହା କଲେ ତ, ବଢ଼ା ଗହକି ନେଉଟାଟେ ଦେଇଥିଲେ। ନାଇଁ ଯାଇଥିଲେ ଖରାପ ନାଇଁ ଭାବିଥିତେ ଗା। ହେଥିର୍ ଲାଗି ବିହାଘର ଯାଇଥିଲି। ବେଲେ ଭଇଆ, ଘିଚାନ୍ ପଡ଼ିଥିବା ବଲ୍ ପେ ମୁଲିଆ ଖାଇଦେବୁ ତ ଇଟା। ହେ ବୋ, ଛାଡ଼, ଘିଚବାର୍ କଥା ଛାଡ଼। ଲୋକ୍ ଭଲ୍ କରି ମୁଠେ ଖାଇ ନାଇଁ ପାରଲେ, ଶୁଙ୍ଘବାର୍ ଲାଗି ବି ଦୁଇ ଫୁଟ୍ ନି ମିଲଲା। କାଁ ହେଲା ଯେ, ଶିକା ଶୁକରି ସର୍ଟ ପଡ଼ଲା କେଁ? କି ବିନା ଶିକା ବାଲା ଭୁଜି ହେ? ହେନ୍ତା ଭୁଜି ମୁଇଁ ନାଇଁ ଖାଇ ଯାଏଁ, ଅୟା ଡାକଲେ ବି ବଲ୍ ତ, ହେଟା ମତେ ଅଏଲା ତୋର୍ ବାଗିର୍ ଲାଗ୍ସି। ହେଟାକେ ଭୁଜି ବଲସୁ କେଁ ରେ ନାତି? ବଫେ, ଏକ ବାରି ଗଫେ। ଲାଇନ୍ ଲୁନାର୍ କଥା, ଇ କେତେ ଥର ଲାଇନ୍ ଲାଗବୁ ଆର୍ ମାଗି ମାଗି କରି ଖାଏବୁ, ଏନ୍ତା କରି ଲାଇନ୍ ଲାଗିଥିବୁ ଇଟା। ଷ୍ଟେଟ୍ ବ୍ୟାଙ୍କକେ ଗଲା ଲେଖା ଲାଗବା, ଏନ୍ତା ଲାଇନ୍ ଲାଗିଥିବୁ, କେତେବେଲେ ନମ୍ବର ଆଏବା ରେ ବଲବୁ। ବୁଝିଛୁ କି ନି ନାତି? ବୁଝିଲୁ ଅଜା, ଇହାଦେ ସେ ଯୁଗ ନାଇଁ ନ, ମାଗି ଖିଆ ଲୋକ୍ ହଉ କି ଗରିବ ଦୁଖୀ ଲୋକ୍ ହଉ, ଇହାଦେ ସେ ବସି କରି ନାଇଁ ଖାଏବାର୍ ନ, ସବୁ ଏକ ବାରି ବଫେ। ଯେ ବଫେ ଯେ, ଇ ଗୁଟେ ଖଲି ଥିନ୍ ତାର୍ ତାର୍ ଉପରେ, ତାର୍ ତାର୍ ଉପରେ, ଇ ସବୁକେ ଟେଙ୍ଗରେ ଦେଲେ, କେନ୍ଥିର୍ ସୁଆଦ୍ ଯେ କେନ୍ଟା କିଛି ସୋ ନି ମିଲଲା। ହଏ ବୋ ଅଜା, ପେଟ୍ ଭିତରେ ଗଲେ ମିଶି ଦିତା, ଆଗରୁ ମିଶେଇ ଦେଲେ ତୋତେ କାଁ ଅସୁବିଧାଟେ ହେଲା? କିଛି ଅସୁବିଧା ନାଇଁ ଯେ, ଇ ଭୁଜିକେ ଭୁଜି ବଲସୁ, ଇ ଭୁଜିକେ ମତେ ବଢ଼ା ବିରକ୍ ଲାଗ୍ସି। ସେ ପୁରୀ, ପିପଲ ପତର ଏଡ଼କି ଏଡ଼କିଟା, ମାଗବୁ ବେଲେ ଏକ ବାରି ଗୁଟେ ନ ଦେବେ। ଆର୍ ଟୁଣେ ପୁରେଇ ଦେଲେ ଗର୍ ସେ ବି ନାଇଁ ହୁଏ। ଆର୍ ସେ ଶିକାର ବୁଡ଼ାବା ଡୁଆକେ ରେ ବୁଆ, ଶହେ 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 ଜୁହାର। କେନ୍ ଗଡ଼ହଙ୍କାର ଗଢ଼ିଥିଲା ଯେ ବେଟାକେ ପଦ୍ମଶ୍ରୀ ଗୁଟେ କି ପଦ୍ମଭୂଷଣ ଗୁଟେ ଦେବାର୍ କଥା। ଇ ଶଲା ଯେନ୍ତା କରି ବୁଡ଼ାବୁ 2 ଫୁଟ୍ ନୁ ଅତକା ନି ରେ ପୁତା। ଇ କେତେ ଥର ହେଲେ ଲାଇନ୍ ଲାଗି କରି ଏନ୍ତା କରି ମାଗବୁ ଯେ ଅଫସୋସ୍ ନି ଲାଗିଯାଏ କାଏଁ? ହେ ବୋ, ହେତି କାଁ ଅଫସୋସ୍ ହେବୁ ବୋ? ହେଟା ତ ଷ୍ଟାଣ୍ଡାର୍ଡ ଭୁଜି ବୋ, ସମକୁ ସମାନ। ହେଟାକେ କହେସନ୍ ବଫେଇ। ହଁ ରେ ବୁଆ, ଇ ଭୁଜି ତି ସଭେ ସମାନ। ଡ୍ରାଇଭର, ହେଲ୍ପର, କଣ୍ଡକ୍ଟର, ଇ କଲେକ୍ଟର ବି। ଇ କଲେକ୍ଟର ବି ଲାଇନ୍ ଲମ୍ବି କରି ଭିକ୍ ମାଗି କରି ଖାଏବା। ଇ ଭୁଜିକେ ଭୁଜି ବଲସୁ ରେ ନାତି? ଛି, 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 ଛି। ହଏ ବୋ, ସେ ଜମାନା ନାଇଁ ନ, ଲୋକ୍ ବସିକରି ଖାଏବେ, ଷ୍ଟାଣ୍ଡାର୍ଡ ହେଲାନ, ଲୋକ୍ ଠିଆ କରି ଖାଏବେ। ସବୁ ଚାଲିଛେ ବଫେ ସିଷ୍ଟମ ସବୁ ଚାଲିଛେ, ବୁଝିଲୁ ଅଜା? କେନ୍ତା କରି ଗଅଁଲିଆ ନାଇଁ ନ ବୋ? ହେଟା ହଉଛେ ଟାଉନିଆ ଲୁକର୍, ବଡ଼ ବଡ଼ିଆ ଲୁକର୍ କବାର୍। ଆମର୍ ବାଗି ଚାଷୀ ଗାଁ ଗଅଁଲିଆ ଲୋକକେ ହେଟା ସୁଟ୍ କରବା କେଁ ବୋ? ତୁଇ ହେଲେ କହ ତ ନାତି। ହଏ ବୋ ଅଜା, ମୋର୍ ବିହା ଦିନ ଏନ୍ତା ଲୋକ୍ ବସିକରି ଖାଏବେ ଯେ ବଡ଼ ବଡ଼ ସାଙ୍ଗ ସର୍ତ୍ତା ମାନେ ସାଙ୍ଗ ହେଇଯାମୁ, ମୋର୍ ଇଜ୍ଜତ ନାଇଁ ଯାବ ଠିଆ ଠିଆ ବୋ। ସବୁ ବଫେ ଚାଲିଛେ ସବୁଆଡ଼େ ଦେଖୁଛୁ। ଆଉ ଆମର୍ ଗାଁ ମା ସିଆନ ସୁଜନ ବନ୍ଧୁ ବାନ୍ଧବ ଇମାନଙ୍କୁ ଖଲି ଗୁଟେ ଧରେଇ କରି ଲାଇନ୍ ଲଗେଇ କରି ଭିକ୍ ମାଗି କରି ଖୁଆବୁ ଯେ ତୋର୍ ବୁଆର୍ ଇଜ୍ଜତ ରହେବା ତ? ଆରେ ଇ ଜମାନା ଦିନ ସବୁ ଚଲଲା ନ ବୋ, ବଫେ ସିଷ୍ଟମ ଚଲଲା ନ ବୋ, ସବୁଆଡ଼େ ବଫେ ନାଇଁ କଲେ ମୋର୍ ଇଜ୍ଜତ ନାଇଁ ଯାଏ କେଁ? ସେଟା ତ ଅସୁବିଧା ରେ ପୁତା, ଆମେ ନା ପୁରା ଗଅଁଲିଆ ହେଇପାରଲୁ, ନା ପୁରା ସହରିଆ ହେଇପାରଲୁ। ଆମେ ମଝି ରହିଗଲୁ, ଆର୍ ମଝି ଲୁକର୍ କଥା ତ ଜାନିଛୁ, ଇ କୁଲ ନା ସେ କୁଲ। ମାନେ କାଣା ସେଟା? ମୁଇଁ ତ ତୋର୍ କଥା କିଛି ବୁଝି ନାଇଁ ପାରଲି। ଇ ନିଜର୍ ଚାଲ୍ ଚଲନ୍ ସଂସ୍କୃତିକେ ଛାଡ଼ି କରି ଇ ମଡର୍ନ ଯୁଗର୍ ଚାଲି ଚଲନ୍ ଥି ଆବରି ହଉଛୁ ଯେ। ହଁ, ତ ତୁଇ ଛାଡ଼, ଛାଡ଼। ତମେ କେଁ ଜାନ ଧୁତି କୁରିଆ ପିନ୍ଧା ବାଲେ, ଇ ଜିନ୍ସ ପ୍ୟାଣ୍ଟର କଥା? ମାକଡ଼ କେଁ ଜାନେ ନଡ଼ିଆ ସ୍ୱାଦ୍। ଯେ ବି କହିଛେ ଠିକ୍ କହିଛେ, ସତ୍ କଥା ଏ। ବୁଝଲୁ ପୁତା, ଇ ଦେଖେଇ ହେବାର୍ ଚକର୍ ଥି ଆମେ ସଭେ ଗୁଟେ ଗୁଟେ ଚଟିଆ ହେଇଗଲାନ। ଆଘ ବିହା ଭୁଜିଟେ କରୁଥିଲେ, 4 ଦିନ 5 ଦିନ ଆଘରୁ ଆମଡାଲ୍ ଜାମଡାଲ୍ କାଟି କରି, ମଡୁଆ ମୁଡ଼ି ସଜେଇ କରି, କୁନୁଆ କମ୍ ଡାକି କରି, ଇଟା ମୋର୍ ଶଶୁର୍ ଏ, ଇଟା ମୋର୍ କକା ଏ, ଇଟା ମୋର୍ ବବା ଏ ବୋଲି, ହେଟା ଯେନ୍ ଭାବଚାରାଟେ ଥିଲା, ଇହାଦେ ଆର୍ କେନ ପାଏବୁ? ଇ ମଡର୍ନ ଯୁଗର୍ ସଂସ୍କୃତି ଆମର୍ ସଂସ୍କୃତିକେ ମାଡ଼ି ଆସୁଛେ। ତୁମେ କାଁ ଜାନ ରେ ବେଡ଼ା ମାନେ, ଖାଲି ଉସେ ପହଁରୁଛ। ହଁ ଅଜା, ଇଟା କଥା ପଦେ କହେଲୁ। ଜୁହାର, ମୁଇଁ ତେଜସ୍ୱୀ ତରିଆ, ଆଉ ମୋର୍ ଭାଇ ମିଲୁ ମମୋ। ଆଜି ଫେର୍ ଗୁଟେ ଝଙ୍କା ଷ୍ଟୁଡିଓ ବରଗଡ଼ ୟୁଟ୍ୟୁବ୍ ଚ୍ୟାନେଲ୍ରୁ ଗୁଟେ ନୂଆ କନସେପ୍ଟଟେ ଆନିଛନ୍ ସୁରଜ ଦାଦା ଆଉ ମହେଶ ଦାଦା। ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା ବୋଲି ଆମର୍ ଆଶା ଆଉ ବିଶ୍ୱାସ। ତ କେନ୍ତା ଲାଗ୍ବା ଯେ କମେଣ୍ଟ କରି କରି ବତଉନ୍, ଆଉ ଝଙ୍କା ଷ୍ଟୁଡିଓ ବରଗଡ଼ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରୁନ୍ ଆର୍ ବେଲ୍ ଆଇକନ୍କେ କ୍ଲିକ୍ କରି ଦିଅ ପାରେ ଯେ ଆପଣମାନଙ୍କର ନିକେ ନୂଆ ନୂଆ ଭିଡ଼ିଓ ପହଞ୍ଚି ଯିବା। କେନ୍ତା ଲାଗଲା?